ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଫେର୍ ଥରେ ସ୍ୱାଗତ ଗୁଟେ ନୂଆ ଭିଡିଓରେ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଜି ତ କାମ ଅଛେ ବହୁତ ସାରା, ଫେର୍ ବି ଟିକେ ଟାଇମ୍ ବାହାର କରିକି ଟିକେ ଗାଡ଼ିକେ ଆଜି ସର୍ଭିସିଂ ଟିକେ କରେଇଦେମା ବୋଲିକି ଭାବଲି। ଆଉ ଫିଲହାଲ ମଝିରେ ମଝିରେ ତାମାନେ 10,000 କିଲୋମିଟର ହେଇଗଲେ ଗାଡ଼ିକେ ସର୍ଭିସିଂ କରାବାର ନିହାତି ଜରୁରୀ। ତ ପହେଲା ମତେ ମୋବିଲ ଡ୍ରେନ୍ କରବାର ଅଛେ ଗାଡ଼ିର, ଯେହେତୁ ମୋର୍ 10,000 ପ୍ଲସ୍ କିଲୋମିଟର ହେଇଗଲାନ। ଆଉ ପ୍ରତ୍ୟେକ 10,000 କିଲୋମିଟର ପ୍ଲସ୍‌ରେ ହିଁ ତାମାନେ ମୁଇଁ ମୋବିଲ ଡ୍ରେନ୍ କରାସି। ଗାଡ଼ିକେ ସବୁବେଳେ ଆମେ ଅପଡେଟ୍ ରଖବାର୍ ଲାଗି ସବୁବେଳେ ଚେଷ୍ଟା କରସୁଁ। କାହିଁ ଲାଗି ଗାଡ଼ି ହିଁ ଗୁଟେ ଏନ୍ତା ସାହାରା, ଆମେ ଲଙ୍ଗ ଟୁର୍ ସବୁଆଡ଼େ ଆମେ ଯାଏସୁଁ, ଇ ଗାଡ଼ି ହିଁ ଭରସା ତାମାନେ ଆମର୍ ଲାଗି। ଆମେ ଯେନ୍ ଆଡ଼େ ବି ଯାଉଛୁଁ, ତ ଗାଡ଼ିକେ ପୁରା ଟିପଟାପ୍ ରଖବାର୍ ନିହାତି ଜରୁରୀ ଏ। କାହିଁ ଲାଗି ଆଗକେ ଦୁଇ ତିନିଟା ଟ୍ରିପ୍ ଅଛେ ତାଲି, ଆଉ ସେ ଟ୍ରିପ୍‌ରେ ତାର୍ ମାନେ କିଛି ଗାଡ଼ିର ତାର୍ ମାନେ ଏନ୍ତା ପ୍ରୋବ୍ଲେମ୍ ନାଇଁ ହଉ। ପ୍ରୋବ୍ଲେମ୍ ତ ନାଇଁ ହୁଏ। ଫିଲହାଲ ଗାଡ଼ିକେ ମୁଇଁ ସବୁବେଳେ ବହୁତ କେୟାର କରସି, ଯେତେ ବି ଯାହା ବି ଖର୍ଚ୍ଚା ଲାଗୁ, ଯାହା ବି ଇଏ ହଉ, ଲେକିନ୍ ଗାଡ଼ିର କେୟାର ମୁଇଁ ସବୁବେଳେ ନେସି। କାରଣ ଏକରେ ଆମେ କେନ୍ ଡେଷ୍ଟିନେସନରେ ଆମେ ପହଞ୍ଚି ପାରମା ସାଙ୍ଗେ ସାଙ୍ଗ, ଆର୍ ସେଥିର୍ଲାଗି ବୋଲିକିରି ମୁଇଁ ଗାଡ଼ିକେ ସବୁବେଳେ ପରଫେକ୍ଟ ପୁରା ଭଲସେ ରଖ୍ସି। ପୁରା ମୋର୍ ଗାଡ଼ିକେ ମୁଇଁ ବହୁତ ଯତନ କରସି, ଆଉ ଯତନ କରବା ନିହାତି ଜରୁରୀ ହେ। ଯେତେ ମୁଇଁ ଗାଡ଼ି ବି ଚଲେଇଛେଁ, ମତେ କେନ୍ସି ଗାଡ଼ି ଭଲ୍ ନାଇଁ ଲାଗେ, ମୋର୍ ଗାଡ଼ି ହିଁ ପସନ୍ଦ ଲାଗ୍ସି। ଆଇଦର ଆଜିକାଲି ବହୁତ ପ୍ରକାର ଗାଡ଼ି ବାହାରୁଛେ, ଏକ୍ସୟୁଭି ଫେକ୍ସୟୁଭି ଟାଇପ୍‌ର, ବଟ୍ ଯାହାକେ ଯେନ୍ଟା ସୁଇଟେବୁଲ୍, ଯିଏ ଯେନେ ସୁଇଟେବୁଲ୍ ରହି ଜାନିଛେ। କାହାକେ ଏକ୍ସୟୁଭି ଭଲ୍ ଲାଗୁଛେ, କାହାକେ ସେଡାନ୍ ଭଲ୍ ଲାଗୁଛେ, ଆଉ ବହୁତ ବି ଗାଏ। ବଟ୍ ଆମକୁ ବି ଦେଖି ଚାହିଁକି ଯିବାକେ ପଡ଼ବା। ରଙ୍ଗ ସାଇଡ୍ ଯେନ୍ ମାନେ ଚଲଉଛନ୍ ଗାଡ଼ି, ଲେଡ଼ିଜ୍‌ଟେ ହେଇକିରି ବି ରଙ୍ଗ ସାଇଡ୍‌ରେ ଆସୁଛେ, କାଣା କହେବେ କହୁନ୍, ଖରାପ ଲାଗ୍ସି। ତାମାନେ ନିଜେ ହିଁ ତାମାନେ ରୁଲ୍ କେନ୍ତା ହିସାବରେ ଭଙ୍ଗ କରୁଛନ୍, ଇଥିରୁ ତାମାନେ ଜାନି ପାରୁଥିବେ। ଲୋକମାନେ ତାମାନେ ରୁଲ୍ ରେଗୁଲେସନ୍ କିଛି ବି ନାଇଁ ମାନବାର୍ କେ, ସବୁ ଯିଏ ଯାର ମୁହେଁ। ରୋଡ୍ ତ ପଡ଼ିଛେ, ଆମେ ତାମାନେ ଯେନ୍ତି ହେଲେ ଯିମୁ, କେହି ଆର୍ କାହାକେ ମାନବାର୍ ଉପରେ ନାଇଁନ। କେତେବେଲେ ରଙ୍ଗ ସାଇଡ୍‌ରେ ଯେତେବେଲେ ବି ଯାଉଛନ୍, ସବୁବେଲେ ଲେଫ୍ଟ ସାଇଡ୍ ହିଁ ଯିବାର୍ ଲାଗି ଚେଷ୍ଟା କରବେ, ରାଇଟ୍ ସାଇଡ୍ ଇଫାଲକେ ନାଇଁ ଆଇବେ, କାରଣ ଇଫାଲେ ଆର୍ ସାଇଡ୍‌କେ ଯିବାର୍ ଲାଗି କୌଣସି ଆର୍ ରାସ୍ତା ହିଁ ଏକା ନାଇଁନ। ସେଟା ବି ଲୋକ୍ ନାଇଁ ବୁଝି ପାରବାର୍ କି ସବୁବେଲେ ରାଇଟ୍ ସାଇଡ୍‌ରେ ହିଁ ଯାଉଛନ୍, କାରଣ ରାଇଟ୍ ସାଇଡ୍‌ରେ ଡିଭାଇଡର ଅଛେ। ରାଇଟ୍ ସାଇଡ୍‌ରେ କେତେବେଲେ ବି ରଙ୍ଗ ସାଇଡ୍‌ରେ ଯିବାର୍ ଲାଗି ଚେଷ୍ଟା ନାଇଁ କରୁନ୍, କାରଣ ଡିଭାଇଡର ଯଦି ଅଛେ ବୋଇଲେ ନାଇଁ, ଆପଣ ସେଫାଲକେ ଯାଇ ନାଇଁ ପାରନ୍, କୌଣସି ଯଦି ଗାଡ଼ି ଗୁଡ଼ା ଆସିକିରି ଆପଣଙ୍କୁ ବି ପୁରା ହିଟ୍ କରିପାରବା। ସାଙ୍ଗର ଗ୍ୟାରେଜଟା ଲେଫ୍ଟ ନେବାର ଅଛେ, ସରି, ଆମର ସାଙ୍ଗର ଗ୍ୟାରେଜଟା ଇଆଡ଼େ ପଡୁଛେ। ମୁଇଁ ତାର୍ ନେ ହିଁ ସବୁବେଲେ ସର୍ଭିସିଂ କରାସି, ଆର୍ ଅଦରୱାଇଜ ମୁଇଁ କାହାରି ନେ ହିଁ ନାଇଁ କରେ। ମତେ ପସନ୍ଦ ହିଁ ଏକା ନାଇଁ ଲାଗେ କୌଣସି ଜାଗାରେ ସର୍ଭିସ କରାବାର୍ ଲାଗି, କାରଣ ହି ଯେ ମୋର୍ ଫ୍ରେଣ୍ଡ ଗୁଟେ, ତାମାନେ ସେ ହିଁ ତାମାନେ ସବୁ ଜିନିଷ ମତେ ଶସ୍ତାରେ ବି ଲଗାସି, ଆର୍ ଗୁଟେ ଫ୍ରେଣ୍ଡ ହିଁ ଫ୍ରେଣ୍ଡକେ ବୁଝି ପାରସି, ଯେନ୍ କଥାରେ ଅଛେ ନାଇଁ କାଁ, ଇଟା ସେନ୍ତା କଥା। ଆଉ ସେ ମୁଇଁ ତାର୍ ନେ ହିଁ ସର୍ଭିସିଂ କରାସି, ଯେତେ ଯାହା ମୋର୍ କାମ ପଡୁ, ଯଦି ମିସ୍ ବି ହେଇଯାଉଛେ କେନ୍ ଦିନ, ତାର୍ ଦୁକାନ ଭିଡ଼ ବି ହଉଛେ, ସେଦିନ ବି ମୁଇଁ ନାଇଁ କରେ ସର୍ଭିସ, କାରଣ ସେ ମତେ କହେସି, ଟାଇମ୍ ଦେସି, ତ ଇ ଟାଇମ୍‌ରେ ମୁଇଁ ତୋରଟା କରେଇଦେମି ବୋଲସି। ଆଉ ସେଥିର୍ ଲାଗି ମୁଇଁ ତାର୍ ନିକେ ହିଁ ଯାଏସି। ଆଉ ତ ଦେଖିପାରୁଥିବେ ପୁରା ସିଙ୍ଗିଲ ରୋଡ୍‌କେ ଏତେ ଭିଡ଼ ରାସ୍ତା ଯେ ନାଇଁ କହୁନ। ଆଉ ଇନେ ବହୁତ ଗୁଟେ ଡେଭଲପମେଣ୍ଟ ପୁରା ଆମର ଇ ଏରିଆରେ ହେଇଗଲାନ। ବହୁତ ଆଘ ଇ ଏରିଆ ସବୁ ପୁରା ଜଙ୍ଗଲ ଥିଲା, ଆଘ ଲୋକ୍ ଇନକେ ଆସବାର୍ ଲାଗି ଡରୁଥିଲେ। ଏବେ ତ ବହୁତ ଲୋକ୍ ଆସିକିରି ଇନେ ଘର ଦୁଆର ବନେଇକିରି ରହି ବସଲେନ। ଧୀରେ ଧୀରେ ମତେ ଯାହା ଲାଗୁଛେ ବହୁତ ଦୁରିଆ ତକ୍ ଲାଗିଯିବା ଲେଖାନ୍ ଲାଗୁଛେ। ଜଙ୍ଗଲ ଆଡ଼େ ତ କେତେ ପ୍ଲଟିଂ ହିସାବରେ କେନ୍ତା ବିଜନେସ୍ ହଉଛେ, ପ୍ଲଟ୍ ବିଜନେସ୍ ହେଲାନ ଯେ ନାଇଁ କହୁନ। ବହୁତ ଲୋକ ବାହାରୁ ଆସିକିରି ବି ଇନେ ରହି ବସଲେନ। ଆଉ ଡେଭଲପମେଣ୍ଟ ଧୀରେ ଧୀରେ ହଉଛେ, ଡେଭଲପମେଣ୍ଟ ହେବାଟା ଠିକ୍ ହେ। ବାହାରୁ ଲୋକ ଆଉଛନ୍, ବିଜନେସ୍ ବଢୁଛେ। ଆଉ ସୋନପୁରକେ ଡେଭଲପମେଣ୍ଟ କରବାର୍ ଲାଗି ନିହାତି ତାମାନେ ବାହାରର ଲୋକ ବି ଆବଶ୍ୟକ। ଆଉ ଯେତେବେଲେ ଖୋର୍ଦ୍ଧା ବଲାଙ୍ଗୀର ରେଲୱେ ବି ଚାଲିଯିବା, ସେତେବେଲେ ବି ତାମାନେ ଆହୁରି ଡେଭଲପମେଣ୍ଟ ହେଇଯିବା ସୋନପୁର। ଆଶା ଅଛେ 2025-26 ତକ୍ କିଛି ସୋନପୁର ନୂଆ ରୂପ ଦେଖବା ଲେଖାନ୍ ଲାଗୁଛେ। ତ ଗ୍ୟାରେଜରେ ଆମେ ପହଞ୍ଚିକିରି ଆମର୍ ଗାଡ଼ି ଅଲରେଡ଼ି ଆମେ ଚଢ଼େଇ ସାରଲୁନୁ। ଆଉ ଖାଲି ତ ଥିଲେ, ଫିଲହାଲ ସାଙ୍ଗ ବଏଲା ସାଙ୍ଗେ ସାଙ୍ଗେ ଆନିକି ଆମେ କରିଦେମୁ ଯାହା ବି କାମ ଅଛେ ବାକି। ଆଉ ଫିଲହାଲ ବହୁତ କିଛି ଜିନିଷ ତାମାନେ ଲଗାବାର ଥିଲା ଏକ୍ସଟ୍ରା, ଯେନ୍ଟା କି ତାର୍ ନେ ଆଭେଲେବୁଲ୍ ନାଇଁ ଥାଇ, ସେ ବଏଲା ନେକ୍ସଟ ଟାଇମ୍ ଆସବୁ ଯେ ଆଭେଲେବୁଲ୍ ଯେନ୍ ଯେନ୍ଟା ଥିବା ମୁଇଁ ଲଗେଇଦେମି। ମତେ ଲଗାବାର ଥିଲା ଏୟାର ଫିଲ୍ଟର, ଏସି ଫିଲ୍ଟର, ତ ସେଟା ଆଭେଲେବୁଲ୍ ନାଇଁ ଥାଇ। ତ ମୋବିଲ ଦେଖି ପାରୁଥିବେ, ପେଟ୍ରୋଲ ଗାଡ଼ିର ବି ମୋବିଲ କେତେ ତାର୍ ମାନେ କଲା ହେଇଯାଇଥିଲାନ। ଆର୍ ଏଟା ଦେଖିକି ମତେ ପୁରା ଇଏ ଲାଗିଗଲା, ପୁରା ମାନେ ଆରେ ବହୁତ ଟିକେ ଚଲିଗଲା, 500 ଖଣ୍ଡେ ଅଧିକା ଚଲିଗଲା। ଏଟା ମୋବିଲ କେନ୍ତା ଢଲା ହଉଛେ। ଆର୍ ସବୁବେଲେ ମୋବିଲ ମୁଇଁ ସବୁବେଲେ ଭଲଟା ହିଁ ପ୍ରିଫର କରସି, ଆର୍ ଭଲ୍ ମୋବିଲ ହିଁ ଡାଲଲେ ତାମାନେ ଗାଡ଼ି ତାମାନେ ଭଲ୍ ପରଫରମାନ୍ସ ଦେଖାବା ଆମକୁ, ରୋଡ଼ରେ ହଉ କି କେନ୍ ତାମାନେ ଘାଟି ଏରିଆରେ ହଉ। ସର୍ଭିସିଂ ସରିଗଲାନ ଅଲରେଡ଼ି। ଆଉ ଟେଷ୍ଟିଂ ବି, ଟେଷ୍ଟ ଡ୍ରାଇଭ୍ ଟିକେ ହେଇଗଲା। ଗାଡ଼ି ଟିକେ ସ୍ମୁଥ୍ ଲାଗୁଛେ ଆଉ ଭଲ୍ ଲାଗୁଛେ ଚଲାବାର୍ ଲାଗି ବି। ଆଉ ଯାଉଛେଁ, ଫିଲହାଲ ବି ବହୁତ ପଇସା ଖର୍ଚ୍ଚା ହେଇଗଲା। ଫିଲ୍ଟର ଫିଲ୍ଟର ସବୁ ଚେଞ୍ଜ କରାଲା ବେଲେ ମିନିମମ୍ 3500 ଖଣ୍ଡେ ପୁରା ଖର୍ଚ୍ଚା ହେଇଗଲା। ବଟ୍ ପର୍ସନାଲ୍ ହିସାବରେ ମୁଇଁ ଯେତ୍କି କର୍ ମେଣ୍ଟେନାନ୍ସ କରସି, ଠିକ୍ କରସି। ଆଉ ମୋର୍ ଗାଡ଼ିକେ ଟିକେ ମୁଇଁ ଅଦର ପର୍ସନ୍କେ ଟିକେ ମୁଇଁ ଦିଏ ନାଇଁ। I don't like this other person. ଅତି ନିଜର ଅତି ଖାସ୍ ହେଲେ ଯାଇକିରି ମୁଇଁ ମୋର୍ ଗାଡ଼ି ଦେସି, ଆଉ କାହାକେ ନାଇଁ ଦିଏ ହେତେ। ଆଉ ଦେଖୁନ୍, ଭିଡ଼ିଓଟା ଯଦି ଭଲ୍ ଲାଗିଥିବା, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ।